ହ୍ୟାଲୋ ଦୋସ୍ତ, ଜୟ ଜଗନ୍ନାଥ। ଚାଲୁନ୍, ଆଜି କେନ୍ତି କରି ମୁଇଁ ଲକ୍ଷ୍ମୀ ପୂଜା କରିଛେଁ, ଚାଲୁନ୍ ଦେଖାମି। ଆଉ ରେସିପି ମାନେ ବି ବନେଇଛେଁ। କେନ୍ତା ଲାଗଲା ଏ ମତେ କମେଣ୍ଟ, ଲାଇକ୍, ସେୟାର କରବ ପ୍ଲିଜ୍। କେନୁ ଦେଖୁଛ ଯେ ବି ଜନାବ, ମୁଇଁ ଜାନମି କେନୁ କେନୁ ଦେଖୁଛ ଯେ। ଆଉ ଭଲ୍ କରି କରି ଜାନୁଛେଁ କି ନାଇଁ ଜାନୁଛେଁ ଯେ ବତାବ। ଇଟା ନୂଆ ଧାନ୍, ଇଟାକେ ଚାଲୁନ୍ ଗ୍ରାଇଣ୍ଡରରେ ପିସ୍ମା, ଖିରି ବନାମା। ଧାନ୍‌କେ ଭଲ୍ ଭାବେ ପାଛ୍ରି ଦେମା, ଗ୍ରାଇଣ୍ଡରରେ ପିସିଦେଲିନ ଇଟା। ଦେଖ, ଭଲ୍ କରି ପାଛ୍ରି ଦେଲିନ। ଇଟା ବନାମା ସଖାଲୁ। ଦେଖ, ଇଟା ଆମର୍ ଇନର୍ ମହାପ୍ରଭୁ। ଦେଖ, ଅଲତା ଟିକେ ମଖେଇଦେଲି ଜଲ୍ଦି ଜଲ୍ଦି। ଦେଖ, ଇ ପାଣିରେ ଇଟା ଗୁଲାପର ପତ୍ର, ଫୁଲର ପାଖୁଡ଼ା ତାମାନେ। ଅତର୍ ଟିକେ। ଦେଖ, ଅନ୍ଧାର ପୂଜା। ଇଟା ବରୁଣ କୁବେର। ଇଟା ଗାଈର ପାଦ ଚିହ୍ନ। ପ୍ରଭୁ। ଦେଖ, ଏଠାନେ ମୁଇଁ ଇଟା ରାନ୍ଧସି। ଆଉ ଏଠାନେ ରିଦ୍ଧି ସିଦ୍ଧି ଗଣେଶକୁ ପୂଜା କର୍ମା। ଚୁଲ୍ହି ପୂଜା, ଇନ ଅନ୍ନପୂର୍ଣ୍ଣା ମା'ଙ୍କୁ ପୂଜା କର୍ମା, କଲସ୍ ବସେଇକରି। ରନ୍ଧା ଘରେ ଗୁଟେ ଇଟା ମହାଲକ୍ଷ୍ମୀ ଅନ୍ନପୂର୍ଣ୍ଣା ବସାସି। ଇଟା ହଉଛେ ପାକଶାଲ୍। ଦେଖ। ଇଟା ମା ଠାକୁରାଣୀ ମୋର୍, ମୁଇଁ ଏନ୍ତା କରି କରସି। କେନ୍ତା ହେଇଛେ ଯେ ଜାନିଛେଁ କି ନାଇଁ ଜାନି ଯେ, କମେଣ୍ଟରେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ। କାଁ କାଣା ନାଇଁ ଜାନି ଯେ ବତାବ। ଦେଖ, ଇଟା ଦି ମୁଠା ନେଇଛେଁ, ଖିରି ବନାମା, ଇଟା ନୂଆ ଚଉଲ୍। ଦେଖ, ଇଟା ଚାର୍ ପାଞ୍ଚ ଥର ଢଲେଇ ଦେଲି ଧୁଇକରି, ତାପରେ ଦେମା। ଇଟା ପ୍ରେସର୍ ବସେଇଛେଁ, ତେଲ୍ ଚାମଚେ ଦେଇ ଦେଇଛେଁ। ଆଉ ଚାଉଲ୍ ଦେଇଦେମା। ତେଲ ବଳିଦେଲି, ଘିଅ ଅଧା ଚାମଚ ଦେଇଛେଁ। ଭଲ୍ କରି ଟିକେ ଭାଜିଦେମା। ପାଣି ଦେଇଦେମା ଗ୍ଲାସେ। ପ୍ରେସର୍ ଦେଇଦେମା, ଦୁଇଟା ହୁଇସିଲ୍ ଦେଇଦେମା, ଆଉ ଟିକେ ଲୋ କରିଦେମା। ଦେଖ, ଇଟା ଗୁଟେ କଂସାକେ ଅଲଗେଇଛେଁ। ଆଉ ପ୍ରେସରରେ ପାଣି ଟିକେ ଦେଇକିରି ଇଟା ଅମୁଲ ଦି ପ୍ୟାକେଟ୍ ଦଉଛେଁ। ନୂଆ ଖିରି ବହଲିଆ ବହୁତ୍ ହେଇଯାଏସି, ହେଥିର୍ଲାଗି ବହୁତ୍ କମ୍ ରାନ୍ଧିଛେଁ। ଦେଖିବେ କେତେ ହେଇଯିବା ବୋଲି। ଅଧା ଗିନାରୁ ବି ବହୁତ୍ କମ୍, ମୁଠେ ବାଗିର୍ ହେବା ନେଇଛେଁ ଚିନି। ଏତ୍କି ରଖିଦମା, ଜହ ହେଇଯିବା। ଏତ୍କି ରଖିଦମା। ଏଟା କ୍ଷୀର ଟିକେ ବାଗି ଦେଇ ଦଉଛେଁ। ଇଲାଚି ତିନିଟା ନ ଦେଇଦମା କୁଟିକିରି। ଦେଇଦମା, ଖାଲି ସାଇଡ଼୍ରେ ତେଜ୍ ପତର୍ ତିନିଟା ଦେଇଦମା। ଦେଖ, ହେଇଗଲା ଖିରି। ଇଟା କେତେ ପତଲା ହେଇଛେ, ଆଉ ଘୋଡ଼େଇ ଗଲେ ଇଟା ବହଲିଆ ହେଇଯିବା। ଲାଇକ୍, ସେୟାର୍, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ନୂଆ ଚାଉଲର୍ ଖିରିଟା। ଦେଖ, କେତେ ସୁନ୍ଦର୍ ହେଇଛେ ରସବରା ମୁଗର। ଇଟା ଦୁକାନି ମୁଗ ଏ, ଇଟାକେ ପାଇ ଇଟା ବୁତରେଇଛେଁ, ଆର୍ ଇଟା ଧୁଇ ଧୁଆ କରି ପିସି ଦଉଛେଁ। ଇଟା ଦୁକାନି ମୁଗ ଏ, ଇଟାକେ ପାଇ ଇଟା ବୁତରେଇଛେଁ, ଆର୍ ଇଟା ଧୁଇ ଧୁଆ କରି ପିସି ଦଉଛେଁ। ରିଫାଇନ୍ ତେଲ୍ ଦେଇଦେମା, ଏଇ ଭଲ୍ କରି ଫେଣ୍ଟିଦେମା। ଦେଖ, ଇଟା ଗୁଟେ କଢ଼େଇ ନେଇଛେଁ, ଆଉ ଇଟା ଇଥିରେ ଗିନେ ପାଏନ୍ ଦେଇଛେଁ, ଆଉ ଇଟା ଅଧା ଗିନାରୁ କମ୍ ଚିନି ଦେଲି ଇଟା। ଇଲାଇଚି ନେଇଛେଁ ଚାରିଟା ଆଉ ଗୁଡ଼ମରିଚ ଯୁଡ଼େ। ପକେଇଦେମା ଏଥି। ବେଶୀ ଇଟା ଚିପଚିପା ହେବାର୍ ଦରକାର୍ ନାଇଁନ, ହେନ୍ତା ଟିକେ ଖାଲି ପାଏନ୍ ଥି ମେଲ୍ଟ ହେଇଯିବାର୍ ଅଛେ। ଇଟା ଅମୁଲ ନେଇଛେଁ ଯୁଡ଼େ। ଇଟା ସୋର୍ ନାଇଁ କରି ଦେଲି, ବୁଲିକିରି ଦେଇ ଦେଇଥିଲି ଗରମ ପାଣିରେ। ଇହାଦେ ଠିକ୍ ମେଲ୍ଟ ହେଲାନ ଆଉ ଦାନା ନାଇଁନ। ଦେଖ, ତେଲ୍ ଗରମ ହେଇଗଲାନ ତେଲ। ଇଟା ଗୁଟେ ପକେଇ ଦେଇଥିଲି। ଦେଖ, ବହୁତ ସୁନ୍ଦର ହେଇଛେ। ଟିକେ କମ୍ ତେଲ୍ ଦେଇଛେଁ। ହେଇଗଲା, ଅଲଗେଇ ଦମା ଏଟା ବରାକେ। ପକେଇଦେମା ଏଥି। ଉଲ୍ଟେଇ ଦେମା। ବହୁତ ସୁନ୍ଦର ଦିଶୁଛେ। ଏନ୍ତା କରି ଖାଇବେ ଦେଖୁନ୍, ବହୁତ ଭଲ୍ ଲାଗ୍ସି। ଦେଖ, ହେଇଗଲା ମୁଗ ରସବରା। ହେଲୋ ଦୋସ୍ତ, ଜୟ ଜଗନ୍ନାଥ। କେନ୍ତା କରି ମୁଗ ରସବରା କରିଛେଁ, ଚାଲୁନ୍ ଦେଖାମି ରେସିପି। ଦେଖ, ଖିରି କେତେ ବହଲିଆ ହେଇଗଲାନ ପୁରା, ବହୁତ ବଢ଼ିଆ ହେଇଛେ। ଇଟା ନୂଆ ଡାଲିର ଖିରି, ଖିରି ବୋଲଛେଁ, ମୁଗ ଡାଲି, ଭୁଲ କହିଲି, ମୁଗ ଡାଲି। ଇଟା ସେମି ତରକାରୀ, ସେମି ଟିକେ ଥିଲା ଯେ ମିଶେଇ ମୁସା କରି ବାଇଗନ୍, ଆଲୁ ଆଉ ସେମି ଦେଇକରି ଇଟା ବେସର କରିଦେଇଛେଁ, ସେମି ବେସର। ପୁଟଲ ତରକାରୀ, ଆଲୁ ପୁଟଲ ତରକାରୀ। ଆମ୍ଭିଲ୍। ଆଉ ଭାତ। ଇଟା ଅନ୍ନପୂର୍ଣ୍ଣା ବୋଲି ଇଟା ଗ୍ୟାସ୍ ରାନ୍ଧି ସାଇଲିନ। ରାନ୍ଧି ସାରିକି ଭୋଗ ଇଟା ଲଗାବାର୍ ଲାଗି ସଫା ସୁତର୍ କରିଦେଇଛେଁ। ଅନ୍ନପୂର୍ଣ୍ଣା ବୋଲି ରନ୍ଧା ଘରେ କରସି।